ଜୁହାର, ପୁଷ୍ପା ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ଆଜ୍ ଆମେ ଚାଉଲର୍ ପାପଡ଼ ବନାମା। ତ ଆସୁନ୍, କେନ୍ତା ବନାମା ଯେ ଦେଖମା। ତ ଫାର୍ଷ୍ଟ ମୁଇଁ ଚାଉଲ୍ ଆନଲି, ଅରୁଆ ଚାଉଲ୍କେ ରାତି ଗୁଟା ପାନିରେ ଭିଗେଇ ଦେଇଛେଁ। ତ ଭିଗି ସାରଲା, ଦେଖୁନ୍, ଧୁଇ ଦେମା ଭଲ୍ ଭାବେ ଟିକେ। ଧୁଇ ଦେଇକରି ମିକ୍ସିଂ ଜାର୍ରେ ପକେଇଦେମା। ତ ମିକ୍ସି ଜାର୍ରେ ପକେଇଦେମା। ତ ଆମର୍ ଚାଉଲ୍ଟା ଚିକ୍କଣ୍ ହେବାର୍ କଥା, ଯଦି ଦରଦରା ହେଇଯିବା ବେଲେ ଭଲ୍ ନାଇଁ ହୁଏ। ତ ସେଥିର୍ଲାଗି ଚିକ୍କଣ୍ ହିଁ ଏକା କରବେ। ତ ଇହାଦେ ମୁଇଁ ସେ ଚାଉଲ୍କେ ପିସେଇ ଦଉଛେଁ। ଦେଖୁନ୍, କେତେ ପ୍ଲେନ୍ ହେଇଛେ, ମସ୍ତ ହେଇଛେ। ଏନ୍ତା ହିଁ ଏକା କରବେ ଆପଣମାନେ ବି, ଯେନ୍ଟାକି ପାପଡ଼ ବନାଲା ବେଲେ ବହୁତ ବଢ଼ିଆ ହେବା। ତ ଏକ ବାଉଲ୍ ନେଇଛେଁ, ବାଉଲ୍ରେ ସେ ପିସେଇଥିନି ଚାଉଲ୍କେ ରୁକି ଦେଇଛେଁ। ତ ଦେଖୁନ୍, ଆପଣମାନେ ବି ଏନ୍ତା ହିଁ ଏକା କରବେ। କେତେ ଚିକ୍କଣ୍ ହେଇଛେ ଦେଖୁନ୍, ଦରଦରା କଲେ ଭଲ୍ ହୁଏନି, ସେଥିର୍ଲାଗି ଏନ୍ତା ନାଇଁ କରବେ। ତ ମୁଇଁ ଇହାଦେ ମିଶାମି, ଏଥି ଟିକେ ପାଏନ୍, ଜଷ୍ଟ ଟିକେ, 2 ଚାମୁଚ୍ ଭଳିଆ ପାଏନ୍ ରୁକିଛେଁ। ତ ପାଏନ୍ ରୁକି ଦେଇ ସାରଲା ପରେ ଇହାଦେ ଆମେ ପକାମା ଏଥୁ। ତ ଚାଉଲର ପାମ୍ପଡ଼ ଖାଇଲେ ବି ଭଲ୍ ଲାଗ୍ସି, ଆର୍ ଛାନଲେ ତ ଆଉ ବଢ଼ିଆ ଲାଗ୍ସି। ତ ଆପଣମାନେ ନିଶ୍ଚିତ ଭାବରେ ଏନ୍ତା ହିଁ ଏକା କରବେ, ଥରେ ଟ୍ରାଏ କରି କରି ଦେଖୁନ୍, ଆର୍ ଭଲ୍ ଲାଗଲେ କମେଣ୍ଟ ମାଧ୍ୟମରେ ଜରୁର ଜଣାବେ। ତ ଦେଖୁନ୍, କେତେ ଚିକଣ୍ ହେଇଛେ। ଏନ୍ତା ହିଁ ଏକା ଚିକଣ୍ କରବେ, ଆର୍ ବେଶୀ ମୋଟା ନାଇଁ କରବେ। ତ ଇହାଦେ ମୁଇଁ ଜିରା ଦେଇଛେଁ। ଜିରାକେ ଭଲ୍ ଭାବେ ଟିକେ ଘାଣ୍ଟି ଦେମା। ଘାଣ୍ଟି ଦେଇ ସାରଲା ପରେ ଇହାଦେ ଆମେ କିଛି ସ୍ୱାଦ ଅନୁଯାୟୀ ଲୁନ୍ ଦେମା। ନୁନ୍ ଦେଲା ପରେ ଆମେ ଇହାଦେ ପକାମା ଏଥିରେ ଚିଲି ଫ୍ଲେକ୍ସ। ତ ଚିଲି ଫ୍ଲେକ୍ସକେ ବି ଭଲ୍ ଭାବେ ଟିକେ ଗୁଲି ଦେମା। ତ ଭଲ୍ ଭାବେ ଗୁଲି ହେଇ ସାରଲା ପରେ ଆମେ ଇହାଦେ ଦେଖୁନ୍, ଆପଣମାନେ ଏନ୍ତା ହିଁ ଏକା କରବେ। ବେଶୀ କିଛି ଜିନିଷ୍ ପକାବେ ନାଇଁ, ସୋଢ଼ା ତ ବିଲକୁଲ ବି ନାଇଁ ପକାବେ। ତ ଗିନା ନେଇଛେଁ, ଗିନାରେ ତେଲ୍ ଦେଇଛେଁ। ଆପଣମାନେ ଯଦି ଚାହେବେ ବେଲେ ତେଲ୍ ଦେଇ ବି ପାରବେ, ଆଉ ଯଦି ବିନା ତେଲ୍ରେ କରିମି ବେଲେ ବି କରିପାରବେ। ଆଉ ଖରାରେ ବି ଯଦି ଚାହେବେ ବେଲେ ଖରାରେ ବି କରିପାରବେ। ତ ମୁଇଁ ଖରାରେ ନାଇଁ କରେ, ଗ୍ୟାସ୍ରେ ହିଁ କର୍ମି। ତ ଆପଣମାନେ ବି ନିଶ୍ଚିତ ଭାବରେ ଏନ୍ତା ହିଁ କରବେ, ବହୁତ ବଢ଼ିଆ ଲାଗ୍ସି ଆଉ ବହୁତ ବି ଭଲ୍ ଲାଗ୍ସି। ତ ଚାମୁଚ୍ ସାହାଯ୍ୟରେ ଏନ୍ତା ହିଁ ଚାମଚେ ଚାମଚେ ନେଇକରି ଦେମା, ଯେନ୍ଟାକି ଜଲ୍ଦି ହେବା ଆଉ ବହୁତ ହିଁ ବଢ଼ିଆ ହେବା। ତ ଦେଖୁନ୍, ଆପଣମାନେ ନିଶ୍ଚିତ ଭାବରେ ଏନ୍ତା ହିଁ କରବେ। ତ ଆମର୍ ପାପଡ଼ଟା ତ ବନାବାର୍କେ ତ ରେଡ଼ି। ତ ଇହାଦେ ମୁଇଁ ଗ୍ୟାସ୍‌କେ ବସେଇଦେମା। ଚାଉଲ୍ ଛଣା ନେଇଛେଁ, ଚାଉଲ୍ ଛଣାରେ ଏନ୍ତା ହିଁ ଏକା ରଖିଦେମା। ଆଉ ତାକେ ରଖିଦେଇ ସାରଲା ପରେ ଏବେକା ଆମେ ଢାପିଦେମା। ଢାପିଦେମା ତାକେ କିଛି ସମୟ ଲାଗି, 5 ମିନିଟ୍ ଖଣ୍ଡେ ଢାପିଦେମା। ତାପରେ ଦେଖମା କେନ୍ତା ହେବା ଯେ। ଇହାଦେ ଫେର୍ ଓହ୍ଲେଇଦେମା। ଦେଖୁନ୍, 5 ମିନିଟ୍ ପରେ ପାମ୍ପଡ଼ଟା ଆମର୍ କେତେ ସୁନ୍ଦର ହେଇଛେ, ରେଡ଼ି ହେଇଗଲା। ଆର୍ ଦେଖୁନ୍, କେତେ ବଢ଼ିଆ ହେଇଛେ। ଆପଣମାନେ ବି ନିଶ୍ଚିତ ଭାବରେ ଟ୍ରାଏ କରିକି ଦେଖନ୍ତୁ, ବହୁତ ବଢ଼ିଆ ହେଇଛେ। କେତେ ସୁନ୍ଦର ହେଇଛେ ବିନା ଖରାରେ ବି। ଆପଣମାନେ ଯଦି ଚାହିଁଲେ ଖରାରେ ବି ଦେଖିପାରିବେ। ତ ଦେଖୁନ୍, ଆମର୍ ପାମ୍ପଡ଼ଟା ତ ରେଡ଼ି। ଏନ୍ତା ହିଁ କେତେ ସୁନ୍ଦର ହେଇଛେ। ବିନା ଖରାରେ ବି ଆପଣମାନେ ବି ଏନ୍ତା ହିଁ ଏକା କରବେ, ବହୁତ ବଢ଼ିଆ ହେଇଛେ। ଖାଇଲେ ବି ବହୁତ ଭଲ୍ ଲାଗ୍ସି। ତ ଆମର୍ ପାମ୍ପଡ଼ଟା ତ ରେଡ଼ି, ଦେଖିପାରୁଥିବେ ଆପଣମାନେ ବି। ପାମ୍ପଡ଼ କାହାକେ ଖାଇବାର୍କେ ଭଲ୍ ନାଇଁ, ସବକେ ଭଲ୍ ଲାଗ୍ସି। ତ ଘରେ ବନେଇକିରି ଏନ୍ତା ହିଁ ଏକା ଖାଉନ୍। ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ କରବାର୍ ବିଲକୁଲ ବି ନାଇଁ ଭୁଲବେ। ଦେଖୁନ୍, କେତେ ସୁନ୍ଦର ହେଇଛେ, କେତେ ଆସ୍ତେ ଆସ୍ତେ ଉଲ୍ଟି ଯାଉଛେ, କେତେ ବଢ଼ିଆ ହେଇଛେ। ତ ପାପଡ଼ଟା ତ ଆମର୍ ରେଡ଼ି। ଦେଖୁନ୍, କେତେ ବଢ଼ିଆ ହେଇଛେ, କେତେ ପତଲା ପତଲା ଆକାର ହେଇଛେ। ଦେଖୁନ୍, ପୁରା ପତଲା ହେଇଛେ, ଦେଖବାର୍କେ ବହୁତ ସୁନ୍ଦର ଲାଗୁଛେ। କେତେ ବଢ଼ିଆ ହେଇଛେ, ପାପଡ଼ଟା ଆମର୍ ରେଡ଼ି ହେଇଗଲା। ଆପଣମାନେ ବି ନିଶ୍ଚିତ ଭାବରେ ଏନ୍ତା ହିଁ ଏକା ଘରେ ବନାବେ।